ଆର୍ ହେନ ଲୋକଟେ ବହୁତ ଗେଲ୍ ଦଉଛେ, ତ ଆମେ ବହୁତ ଡରେ ପଲଉଛୁ। ଆର୍ ଦେଖ, ଏକ୍ଚୁଆଲି କଥା କହେମି। ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ, welcome back to my new vlog. ତ ଆର୍ କେନ୍ତା ଅଛ ସବେ? ଆଶା କରୁଛେଁ ସବେ ଭଲ୍ ଥିବ, ଆମେ ବି ବହୁତ ଭଲ୍ ଅଛୁଁ। ତ ବର୍ତ୍ତମାନ ଆମେ ଯିମୁ ଆଜକା, କାଣା ଯିମା ଅଞ୍ଜା? ଆଜ୍ ଆମେ ଯିମୁ ଆମଲେତି ଖାଇ। ତ ସବେ ଆମ୍ ଖାଇ ଯାଏସନ୍, ହେଲେ ଆମ୍ ତ ପାଚି ଗଲାନ। ତ ଯିମୁ ଆମେ ଆମଲେତି ଖାଇ, ଆର୍ ମୋର୍ ସାଙ୍ଗେ ଯିବେ ମୋର୍ ଭଞ୍ଜା, ଦୁଇଟା ଭଞ୍ଜା ଅନ୍, ମୁହଁ ଧୁଆ ଧୁଇ କରୁଛନ୍। ତ ଚାଲ, ଆମର୍ ଭିଡ଼ିଓ ଥି ଲାଗି ରହ। ତ ଫାଇନାଲି ଆମେ ସାଇକେଲ ଥି ବସ୍ଲୁ ନେ ଭଞ୍ଜା? ହଁ। ଆର୍ ଯିମା ଆଜି ଲେତି ଖାଇ। ଆର୍ ଆମେ ଗୁଟେ ଗଛ୍ ଦେଖିଛୁଁ, ସେଟା ଗୁଟେ ନଏଦ୍ ଆଡ଼େ ଅଛେ। ଆର୍ ସେ ଗଛରେ ଲେତି ଅଛେ କି ନାଇଁ ତ ନାଇଁ କହିପାରେ, ତ ମତେ ପୁରା ଡାଉଟ୍ ଲାଗୁଛେ। ଯଦି ଥିବା ତ ଜୋରସୋର ଥିବା, ଆର୍ ନାଇଁ ଥିଲେ ବହୁତ କମ୍ ଥିବା। ହଁ। କିଏ ଗଛକେ ଚଢ଼ବ? ମୁଇଁ। ଜାନବ ତ? ହଁ। ତ ଠିକ୍ ଅଛେ, ଚାଲ ଆମେ ସେନକେ ପହଞ୍ଚିଲା ପରେ କଥା ଲାଗ୍ମା। ହଁ। ବେଲ୍ ବୁଡ଼ିଆ ହେଲାନ ନାଇଁ ହୋ? ହଁ। ଆଚ୍ଛା। ଫ୍ରେଣ୍ଡସ୍ ମାନେ, ଆମେ ଆସ୍ଲୁ ଅଧା ରାସ୍ତା ତକ୍, ଆର୍ ଦେଖ ଇଆଡ଼େ ହାୱା କରିକିରି ବହୁତ ବର୍ଷା ହେଲା ତ, ସେଥିର୍ଲାଗି ଗଛ୍ ଝୁଲି ଯାଇଛେ। ତ ଆମକୁ ଇ ସାଇକେଲ କେ ଉଠେଇକି ନେଇକି ସେନକେ ଯିବାର୍ ପଡ଼ବା। ଇନ ରଖଲେ ଏଇଟା ରୋଡ ଅଛେ କି ନେଇଗଲେ ଆମେ ଫିର୍ ମହା ମୁସ୍କିଲରେ ପଡ଼ିଯିମୁ। ତ ଚାଲ ଯିମା ଇଟା ସାଇକେଲ କେ। ମୋର୍ ଭଞ୍ଜା ଆନିଛନ୍ ଇଟା ଗଛ୍ ପାର୍ କରି ଟେକିକିରି ଆନବେ। ଆନ ଆସ ଭଞ୍ଜା, ଆସ ଯିମା, ଆସ। ରେ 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 ବାହୁବଲି। ଉଠ, ଉଠ, ଉଠ। ଇଏ ବୁଆ ଫସିଗଲା ରେ। ଟେକବାର୍ କେ ପଡ଼ବା। ଟେକ। ବହୁତ ଲେତି ଖାବାଲେ ବହୁତ ଖୁସି। ମୋର୍ ଭଞ୍ଜା ଦେଖ, ଓ ହୋ ହୋ, ଇସ୍। ଇଆଡ଼େ ଆନ, ଇଆଡ଼େ ଆନ। କେନ୍ତା ଲାଗଲା? ପାର୍ କଲ ଯେ କେନ୍ତା ଲାଗଲା? ଭଲ୍ ଲାଗଲା। ହାଁ? ଭଲ୍ ଲାଗଲା ପୁରା। ପୁରା ଭଲ୍ ଲାଗଲା, ଠିକ୍ ଅଛେ, ଚାଲ। ତ ଇନୁ ଆଡ଼କେ ଦେଖି ପାରୁଥିବେ, ଆମେ ଇନ୍ତା ରାସ୍ତା ବେଲେ ଆମେ ଚାଲତେ ଯିମୁ, ନାଇଁ ହୋ, ହାଲକ? ହଁ। ଚାଲତେ ଯିମୁ, ଆର୍ ଇଟା ଗୁଟେ ଖଜୁର ଗଛ, ଚାଲ ଦେଖାମି ତମକୁ ମାନକୁ। ଖଜୁର ପାଚି ଦେଲେ ଖାମା? ହଁ। ନାଇଁ ନ ହୋ, କଞ୍ଚା ହେଇଛି ହୋ। ତ ଆମର୍ ଆଡ଼େ ଖଜୁର ବି ନାଇଁ ପାଚବାର୍ ଦେଲେ, ଦେଖି ପାରୁଥିବେ, ଇଆଡ଼େ ଦେଖ ପୁରା କଞ୍ଚା ଅଛି। ଆର୍ କେଭେ ପାଚବା ଯେ ଆମେ ଖାଇମୁ ଯେ କି ଜାନି। କେତେ କେତେ ଲୋକର୍ ଆଡ଼େ ତ ଖଜୁର ପାଚିକିରି କାଣା ହେଇ ସାରଲାନ। ତ ଆମେ ପହଞ୍ଚିମୁ, ଆର୍ ଟିକେ ଦୂର ଅଛେ। ଆର୍ ସେ ଗଛ୍ ଟିକେ ବହୁତ ବଡ଼୍ ଅଛେ, ଆର୍ ସେନ ବହୁତ ଭୟଙ୍କର ଜିନିଷଟେ ଅଛେ, ଚାଲ ଦେଖାମି ଗଲା ପରେ। ଆମେ ପହଞ୍ଚି ଗଲୁ ଆମ୍ ଗଛ୍ କେ, ଆର୍ ଆମ୍ ଗଛ୍ ଦେଖି ପାରୁଥିବ କେତେ ବଡ଼୍ ଅଛେ। ଆର୍ ଗଛ୍ କି ଆଜ୍ ନେ ଆମେ ଚଢ଼ବାର୍ ପ୍ଲାନିଂ କଲୁନ, ଆର୍ ଆମ୍ ବହୁତ କମ୍ ଅଛେ, ଲେତି ବି ଗୁଟେ ଗୁଟେ ଅଛେ, ଆର୍ ଆମ୍ ବି ଅଛେ, ଆର୍ ତାର୍ ସାଙ୍ଗେ କଇ ଗୁଡ଼ା ବହୁତ ଭରିଛେ। କେନ୍ତା କରି ଚଢ଼ମୁ, ଇ ବହୁତ ଟେନସନ୍ ଲାଗଲାନ। ଓ, ଚଢ଼ି ପାରମା ତ? ହଁ। ଚଢ଼ବ କି ନି? ନା ଚଢ଼େ, ବଢ଼େ ଗଛ୍ ହୋ ମାମୁ। ତ ବଢ଼େ ଗଛ୍ ବୋଲୁଛନ୍ ଦୁହି ପଟ ଆର୍ ଡରୁଛନ୍। ତ ମୁଇଁ ଏକା ବଡ଼୍ ଅଛେଁ, ତ ଛୁଆମାନଙ୍କୁ ଗଛ୍ କେ ନାଇଁ ଚଢ଼ାବାର୍ କଥା, ଆର୍ ମୁଇଁ ନିଜେ ଚଢ଼ମି। ତ ଚାଲ ଗଛ୍ କେ ଉପରକେ ଚଢ଼ମା, ଆର୍ ଲେତି କେ ଝୁନମା। ଝୁନମା। ଆର୍ ତାର୍ ପରେ ଲେତି ଚୁଇ ଚୁଇ ଖାଏମା। ଘରକେ ଯିମା। ନାଇଁ, ଲେତି ନାଇଁ ଖାଅ କେଁ? ଖାଇକି ଘରକେ। ତ ଠିକ୍ ଅଛେ, ଚାଲ ଗଛ୍ କେ ଚଢ଼ମା। ମୋର୍ ମାମୁ ଆନି ଚଢ଼ବେ ଗଛ୍ କେ, ଦେଖ। ତ ବହୁତ ଡର ବି ଲାଗୁଛେ ଆର୍ ଭଲ୍ ବି ଲାଗୁଛେ ଚଢ଼ବାର୍ ଲାଗି। ଜୟ ମା ସମଲେଇ, ଭଲ୍ ବି ଚଢ଼ାର୍ ଭଲ୍ ବି। କଇ ଅଛନ୍ ହୋ? ଦେଖି ଚଘ। ଦେଖି ଚଘ। ଟାଙ୍ଗଲୁମି କି ଚଘମି କେଁ ବୁଲଛେଁ? ହଁ। କେଇ ଚାବୁଛନ୍ ହୋ? କେଇ ଚାବୁଛନ୍? ଓ ମାମୁ, ଗୁଟେ ଲୋକଟେ ହୁଣୁଛେ, ପଲେଇ ଆସ ଜଲଦି ଗଲା। ଦେଖ, ଦେଖ, ପଲାମା ଚାଲନ, ଯେନ୍ ପିଟା ପିଟବା ଯେ। ହଁ, ପଲାମା ଯୋନ। ଚାଲ, ଚାଲ। ତ ଆମେ ହେ ଗଛ୍ କେ ଆସିଥିଲୁ ଆମ୍ ଖାଇ, ଆର୍ ହେନ ଲୋକଟେ ବହୁତ ଗେଲ୍ ଦଉଛେ, ତ ଆମେ ବହୁତ ଡରେ ପଲଉଛୁ। ଆର୍ ଦେଖ, ଏକ୍ଚୁଆଲି କଥା କହେମି ବେଲେ ଆମେ ଆମ୍ ଚୁରେଇ ହେଇଥିଲୁ, ଆର୍ ଦେଖୁଥିବ ଗହଦି ଘୁମୁରି ଯାଉଛେ। ଓ ଭଞ୍ଜା, ଆମ୍ କେନ୍ତା କଲା? ଆମ୍ ଝରାଝୁରି କଲୁ, ଗୁଟା ଚାରି ପାଞ୍ଚ ଝଡ଼ିଥିବା, ହେଲେ ସେ ଆମ୍ ତ ସେନ ପଡୁଛେ, ଆମକୁ ଗେଲ୍ ଦେବେ ବୋଲି ଆମେ ଡରେ ପଲେଉଛୁ। ଚାଲ, ଚାଲ, ଚାଲ। ଓ ସରୋଜ, ଜଲଦି ଆସ, ଫସିଗଲୁ ଆମେ। ତ ତ ଆମେ ରୁଡ଼କେ ପହଞ୍ଚି ଗଲୁ, ଆର୍ କିଛି ଡରବାର୍ ନାଇନ। ଆର୍ ସେ ଆଡ଼କେ ଆମେ ଯାଇଥିଲୁ, ତ ଆମେ ରୁଡ଼କେ ଆଇଲୁ। ଆର୍ ଓ ମୋର୍ ଭଞ୍ଜା ପଚରାମି ଆଇନ୍, ଆମ୍ ଖାଇଥିଲ, ଆମ୍ ଖାଇଲ? କାଁ ହୋ, ହୁଡ଼ା ଖାଇନି ପଲେଇ ଆନି। ହୁଡ଼ା ଖାଇଲ? ଲେତି ଖାଇଥିଲୁ ଆକ୍ଚୁଆଲି ଆମେ, ଆର୍ ହୁଡ଼ା ଖାଇକିରି ଯାଉଛୁ। ଆର୍ ତୁମେ ଖାଇଲ? ନାଇଁ, ଆମେ ତ ଲେତି ଟାଙ୍କ ଗୁଟେ ନି ମିଲେ। ଟାଙ୍କ ଗୁଟେ ବି ନାଇଁ ମିଲଲା, ଆର୍ କାଁ କରମୁ କହ, ଏନ୍ତା ହେସି। ତ ଚାଲ ଘରକେ ଯିମା, ଆର୍ ଘରେ ଜାଣା ମିଲବା ଖାଏମା। ଯିମା ଘରକେ? ହଁ। ଠିକ୍ ଅଛେ, ଚାଲ। ବସେ ଦେଖ, ବସେ ତ ଦେଖ। ତ ମୋର୍ ଭଞ୍ଜା ଆଗଡ଼େ ଆଗଡ଼େ ଯିବେ ଆମର୍, ଆର୍ ମୁଇଁ ଆଏ, ମତେ ବସାବାର୍ ପଡ଼ବା। ତ ଆମେ ସାଇକେଲେ ବସ୍ନୁ ଆର୍ ଚାଲନୁ ନେ ଭଞ୍ଜା। ଆର୍ ଏନ୍ତା ଆମ୍ ଚୁରେ ନାଇଁ ଯିବ ହୋ, ଫସି ଗଲୁ ଆମେ ଆସିକରି। କହନ ମାଲିକ୍ ପଲେଇ ଆଇଲା ଆମ୍ ଝାରଲା ବେଲେ, ତ କିଛି କଥା ନାଇଁ। ଯେନ୍ଟା ହେବାର୍ କଥା ହେଇଗଲା। ଆର୍ କାଣା କହେମା ୟାର୍, ବହୁତ କିଛି କହିଦେଲି ବାକି ଲାଗୁଛେ, ଆର୍ କିଛି ଭୁଲ୍ ଥିଲେ ମାଫ୍ କରବେ। ଆର୍ ଚାଲ ଆଗଡ଼େ କାଣା କାଣା ମିଲବା ବେଲେ ଖାଏମା। ହଁ। ନାଇଁ ହୋ? ହଁ। ଆମର୍ ଇନ ମିଲସି ନ କାଣା କାଣା, ତାଲ୍ ତୁଲା କାଣା କାଣା ମିଲବା ବେଲେ, ନାଇଁ କେଁ? ହଁ। ଆମେ ଦେଖତେ ଯାଉଛୁଁ ଇଆଡ଼୍ ସିଆଡ଼୍ ଏନ୍ତା କରି, ଯଦି ଯେନ ମିଲବା ଜାଣା ଦେଖାମୁ ତମକୁ ମାନକୁ। ଆମେ ଘରକେ ପହଞ୍ଚି ସାରଲୁ ଅଲରେଡ଼ି, ଆର୍ ପାଏନ୍ କେନ୍ ବି ପିଇଲୁ, ଭଲ୍ ଲାଗଲା। ହଁ। ତ ତୁମେ ମାନେ ଯେନ୍ ବ୍ଲଗ୍ ଦେଖଲ, ହେନ୍ତା ନାଇଁ ଭାବ କି ଆମେ ଆମ୍ ଚୁରେଇ ଯାଇଥିଲୁ। ତ ଆମେ ନାଇଁ ଜାନି ସେଟା ଗୁଟେ ଏନ୍ତା କି ଗୁଟେ ଥିବା ଗେଲ୍ ଦେବା ଆମକୁ ବୋଲିକରି। ସେଟା ସେନର୍ ହି ଯାର୍ ଖେତ୍ ଅଛେ, ସେ ତାର୍ ହି ଗଛ୍ ଏ। ତ କିଛି କଥା ନାଇଁ, ନାଇଁ ତ ପାଏଲୁ। ଫେର୍ କେବେ ଦେଖମା ଯଦି ହେବା ବେଲେ। ହଁ। ବାକି ଏ ଗଛର୍ ଆମ୍ ଖାଇକିରି ହଁ, ହଁ। ନାଇଁ ଜାନୁ, ଆମେ ବହୁତ ଏତ୍କି ପରିଶ୍ରମ କଲୁ, ଗଛକେ ଚଢ଼ଲେ ମୁଇଁ ହଇରାଣ ହେଇଗଲି। ହଁ। ତ ଆର୍ କାଣା କହେମା? ତ ତମେ ମାନେ ଏନ୍ତା ଆମକୁ ସପୋର୍ଟ କରି ଚାଲ, ଆମେ ଏନ୍ତା ଭିଡ଼ିଓ ମାନେ ତମର୍ ମାନଙ୍କର୍ ଲାଗି ବନଉଥିମୁ, ହେଲା? ବନଉଥିମୁ, ହଁ। ତ ଭିଡ଼ିଓଟା ଏତେ ହିଁ ଥିଲା, ଆର୍ ଇନ ଏଣ୍ଡ କର୍ମା। ଯଦି ଭିଡ଼ିଓ ତମକୁ ମାନକୁ ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ କରବାଟା ନାଇଁ ଭୁଲବେ। ମିଲମା ନେକ୍ସଟ ବ୍ଲଗ୍ ରେ, तब तक के लिए ବାୟ, ଜୟ ମା ସମଲେଇ।